ହ୍ୟାଲୋ, ହାଏ ଦୋସ୍ତ, good evening, welcome to my YouTube channel. ଆମେ ଆସିଛୁ କଳିଙ୍ଗନଗର ମୁଆଁ ଉତ୍ସବ 2024 ଦେଖବାର୍ ଲାଗି ହେ। ଆଉ ତମେ ଦେଖିପାରୁଥିବ, ଏଇଟା ଆମର ମିଠୁ ଭାଇ ହେ, ଯେ ଆମେ ସାଙ୍ଗେ ଆସିଛୁ ହେ ଦେଖବାର୍ ଲାଗି ହେ। ଆଉ ସତ୍ କହେବାର୍ ଗଲେ ଯେ ମୁଇଁ ଫାର୍ଷ୍ଟ ଟାଇମ୍ ଆସୁଛେ, ଆଉ ବର୍ତ୍ତମାନ ଆମେ ଭିତରକେ ବି ଏଣ୍ଟ୍ରି କରୁଛୁ ହେ। ଭିତର ଗଲେ ଦେଖିଲେ ହିଁ ଜଣା ପଡ଼ବା କାଣା ହଉଛେ ବୋଲି କରି। ଆଉ ଏଇଟା ବହୁତ ବଡ଼ ପଡ଼ିଆ ଭିତରେ ହଉଛେ, ଆଉ ତମେ ଶୁଣି ପାରୁଥିବ ଆମର ସମ୍ବଲପୁରୀ ଯେନ୍ ଗୀତଟା ଚାଲୁଛେ, ଆଉ ଭିତର ଗଲେ ହିଁ ଜଣା ପଡ଼ବା କାଣା ହଉଛେ ବୋଲି କରି। ତମେ ଦେଖିପାରୁଥିବ, ଏତେ ଲୋକ୍ ଇ ଜାଗାରେ ଆସୁଛନ୍। ଓକେ। କାଣା ହଉଛେ? ତେବେ ତାଙ୍କୁ ଡାକିବା ପୂର୍ବରୁ I like to ସେ ଛେ କି ମାଗୁର ମାଛର ମୁଣ୍ଡି ଚେପ୍ଟା, ଟେଙ୍ଗିନି ମାଛର କଣ୍ଟା, ଆରେ ସମ୍ବଲପୁରୀ ବାଜଲେ ବାଜା, ଲହସି ଯାଇସି ଅଣ୍ଟା। ତ ଏନ୍ତା ଗୋଟେ ସମ୍ବଲପୁରୀ ଡାନ୍ସ ନେଇକି ଆସୁଛନ୍ ଏଗେନ୍ ଆମର ହରିପୁର କଲେଜର ଟୁକେଲ ମାନେ। ତ ମୁଇଁ ଲାଗି ଗୋଟେ ଜୋର ଯେତେ ହେଲେ ବି ଆମର ସମ୍ବଲପୁରୀର ଯଦି ନିଶାନ ବାଜିଲେ ନା, କିଛି ଅଲଗା ପ୍ରକାର ଫିଲ୍ ଆସେ। ବାକି ଅଲଗା ଜାଗାରେ ଦେଖମା କାଣା ହଉଛେ। ଆର ବୁଟୁ ଭାଇ ଏଟା ଫଟୋ ହେଇଛନ୍ ଏଟା, ତମେ ଦେଖିପାରୁଥିବ ଏଟା କେତେ ସୁନ୍ଦର ଭାବରେ ଫଟୋ ହେଇଛନ୍ତି। ଏବେ ଆମର ମାଧବ ଭାଇ ବସି ପଡ଼ଲେ ଫଟୋ ହେବାର୍ ଲାଗି, ଆଉ ମୁଇଁ ବହୁତ ବଢ଼ିଆ ଭାବରେ ମୁଇଁ ଫଟୋ ଘିଚିଲି। ଓ ଓ ଓ, ପୁରେ ସଲମାନ ଖାନ ଲେଖେ ବସି ପଡ଼ିଛନ୍। ଇଟା ଆମର ବୁଟୁ ଭାଇ ଏ, ଯିଏ କି ବିସ୍କେଟ ଖାଇକରି ଇଟା ଫୁକା ମାରୁଛନ୍, ହାୱା ଭାର କରୁଛନ୍, ତାର ମାନେ ଇଟା ଦୋଲା ଭାର କରୁଛନ୍। ଆଉ ଇଟା ଆଇସ୍‌ରେ ଭରା ଯିବ କି ଜାନେ, ବାକି ଭିଡିଓ ଭଲ ଲାଗିଲେ କମେଣ୍ଟ କରବ, ଲାଇକ୍ କରବ।